ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ। ଇଟା ଆମେ ଗୁଟେ ଜାଗାକେ ବୁଲି ଯାଇଛୁ, କେତେ ସୁନ୍ଦର ଦିଶୁଛେ ନା? ସେନୁ ଦେଖ, ଆମର୍ ନିନି କେଇଟା ଇଦି ସେଦି ଦେଖୁଥିଲା, ଆଉ ସେନୁ ଫଟୋ ଟିକେ ହେଇଯାଉଛେ ଉପରେ ଇଟା। ତଲକେ ଚଲ୍ କହେଲୁ ବେଲେ ଡରଲା ଆଉ ଉପରେ ଫଟୋ ହେଇଯାଇଛେ। ଆଉ ସେଠାନୁ ଡେଗି ନାଚି କରି ସେନୁ ଫେର୍ ପଲେଇ ଗଲା ତଲକେ। ସେନୁ ଦେଖବ ହେଁ ଗାଇସ୍, ଇଟା ଦେଖ, ଭିଉ ଦେଖ ତାର୍ କେତେ ବଢ଼ିଆ ଲାଗୁଛେ ଯେ। ଦେଖ, ଇଟା ଫେର୍ ଇଟା ତଲକେ ପହଞ୍ଚି ଗଲା ଆଉ ନାଚି ପକଉଛେ ଆଉ କିନ୍ଦ୍ରି କୁନ୍ଦ୍ରା ପକଉଛେ। ଦେଖୁଛ, ଇତାର୍ ଖୁସ୍ ଦେଖ, ଖୁସ୍ କହେଲେ ନି ସରେ ଇତାକେ ଦେଖ। ଆଉ ତାର୍ ବାପାକେ କହୁଛେ, ହେଦି ଯିବି କେ କହୁଛେ, ଆଉ।